ତ ୟୁଟ୍ୟୁବର ମୋର ସବୁ ଭ୍ୟୁଅର ମାନକୁ ମୋର ଜୁହାର। ମୁଇଁ ଆଶିଷ ସମ୍ବଲପୁରୀ ଏକ୍ସପ୍ଲୋରର ୟୁଟ୍ୟୁବ ଚ୍ୟାନେଲ ଆପଣମାନକୁ ସବକୁ ମୁଇଁ ସ୍ୱାଗତ କରୁଛେଁ। ତ ଆପଣମାନେ ତ ଥମ୍ବନେଲ ଦେଖିକି ଜାନି ସାରିଛନ୍ ଆଜି ମୁଇଁ କାହାର ଘରେ ଆସିଛେଁ। ନାନୀ ଜୁହାର। ଆଉ ଦେଖମା ଆଜି ଆମେ ନାନୀଙ୍କର କଲେକ୍ସନ କାଣା କାଣା ଆନିଛନ୍। ତ ନାନୀ, ଆଜି ଆମେ କଲେକ୍ସନ କାଣା ଦେଖାମା, ବଡ ଶାଢୀ କି ସାନ ଶାଢୀ? ସାନ ବଡ ଦୁଇଟା ମିଶିକିନା। ଆଚ୍ଛା, ଆଜି ରେଞ୍ଜ କେତେରୁ କେତେ ତକ ରଖିଛନ୍? ଆମେ 700 ନୁ ନେଇକିନା 10,500 ତକ। ବେଲେ ଇଥର ଦାମଟା ହେଇ ହେନ୍ତା ଅଛେ କି ଅଫର ପୁରା ବି କିଛି ଅଛେ? ହେଇ ହେନ୍ତା ଅଛେ। ହଁ। କେନ୍ଟା କମି ଯାଇଛେ, କେନ୍ଟା ବଢି ଯାଇଛେ। ଆଚ୍ଛା, ଦେଖୁନ୍, ଇଟା 700 ଟଙ୍କାନୁ ଆଜିର ଭିଡିଓ ଷ୍ଟାର୍ଟିଂ ହେ। ଇଟା ତ ଆପଣମାନେ ସବୁବେଲେ ଦେଖୁଛନ୍, ଜାନୁଛନ୍। ଇଟା ଦେଖୁନ୍, ଇଟା ସବୁ 700 ଟଙ୍କିଆ ଇଟା ବୋଧେ? ଅଲଗା ଅଲଗା ରେଟ୍ ଅଛି। ସବୁ ଅଲଗା ଅଲଗା? ଇଟା 700 ବାଲା। ଇଟା 700 ବାଲା। ହଁ। ଇଏ ବାଗୋ, ନାନୀ କନୁ ଦେଖୁନ୍, ପୁରା ଦି ଥାପି ଇଟା ଡେଙ୍ଗ କରି ନେଇଛନ୍। ଆଚ୍ଛା, କେନ୍ଟା 700 ହେ? ଇଟା 700, ଇଟା 700। 700, ହଁ। ଇଟା 1200। 1200। ଇଟା 1000। 1000। ଇଟା 1200। 1200। ଇଟା 1800। 1800। ଇଟା 1600। 1600। ଇଟା 1800। 1800। ଇଟା 1400। 1400। ଇଟା 1500। 1500। ଇଟା 1450। 1450। ଇ ଦୁଇଟା। ଆଚ୍ଛା। ଇ ତଲଟା। ଇ ତଲଟା ନା? ତ ଦେଖୁନ୍, ନାନୀ ଘରେ କଲେକ୍ସନ ଦେଖଉଛନ୍, ଇଥର ବି ଯୁଡ଼ା ଯୁଡ଼ା ଆସିଛେ। ସବୁ ଯୁଡ଼ା। ଇଟା ସବୁ ଯୁଡ଼ା ଯୁଡ଼ା ନାନୀ? ହଁ। କେତେ? ଇଟା ଆକ୍ଚୁଆଲି 11 ହାତ ବାହାରବା। ଏଇଟା 11 ହାତ ବାଲା। ହଁ। ଏଇଟା କେତେ ଦାମ ରଖିଛନ୍? ଏଇଟା 1800। ଏଇଟା 1800 ବାଲା ନା? ହଁ। ଠିକ୍ ହେ, 1800 ଟଙ୍କାରେ କାଣା ଭେରାଇଟି ଅଛି ଆମକୁ ଦେଖାବେ କି ଏତ୍କି ନ? ହେତ୍କି। ଆଚ୍ଛା, ଏଇଟା 1800 ଟଙ୍କିଆ। ଗୁଟେ ଖୁଲିକି ଦେଖାବେ। ହଁ। ଗୁଟେ ଖୁଲିକି ଦେଖେଇଦେବେ, 1800 ଟଙ୍କିଆ ଶାଢୀ ମାନେ କେନ୍ତା କାମ ହେଇଛେ ଦେଖାବେ। ଆଉ ଇ 1800 ଟଙ୍କା ଶାଢୀଟା 11 ହାତ ଆସୁଛେ, 12 ହାତ ନାଇନ। ଦେଖୁନ୍, ଆପଣଙ୍କୁ ସବୁ କିଛି କ୍ଲିୟର କରା ହଉଛେ, ଆର୍ ଏଥି ବ୍ଲାଉଜ ପିସ୍ ବି ନାଇଁ ଆସେ। ମୁହଁ ସେ ଦେଖିଦେବେ, ଦେଖୁନ୍, କାମ ଦେଖୁନ୍, ଦେଖିନେଲେ। ଆମେ ଡାଇରେକ୍ଟ ବତେଇ ଦଉଛୁ, ଯେନ୍ଟା 11 ଯେନ୍ଟା ବି ଖୁଲା ହେ ବୋଲ। ହଁ। ତ ଦେଖୁନ୍, କଲେକ୍ସନ ଭେରାଇଟି ମାନେ ଆଜି ଯେନ୍ଟା ବି ଦେଖମା, ସବୁ ଯୁଡ଼ା ଯୁଡ଼ା ଦେଖମା, ବିହାଘରିଆ ଲାଗି ଦେଖମା, ଲେଟେଷ୍ଟ କଲେକ୍ସନ ମାନେ ଦେଖମା। ଦେଖୁନ୍, ଇଟା ସବୁ 2000 ବାଲା କଲେକ୍ସନ ହେ। 2000 ଟଙ୍କାର ଭେରାଇଟି ମାନେ ଦେଖୁନ୍, 2000, 2200 ଇଟା ସବୁ ଆସବା। ଦେଖୁନ୍, ଭେରାଇଟି ଦେଖୁନ୍, 2000, 2200ରେ ଇଟା ସବୁ ଆସବା। 2000, 2200, 2300। ଦେଖୁନ୍, ଆପଣମାନେ ବ୍ୟବହାର, ଦେଖୁନ୍, ଆପଣମାନେ ବ୍ୟବହାର ନେବା ଲାଗି ଘିନବେ କି ଡେଲି ୟୁଜ୍ ଲାଗି ନେବେ କି ନିଜର ଲାଗି ଘିନବେ କି କାଏଁଥି ଲାଗି ଘିନବେ, ଆପଣମାନେ ଦେଖୁନ୍, 2000, 2200 ଭିତରେ କଲେକ୍ସନ ଦେଖୁନ୍। 2000, 2200, 2300 ବି। 2300 ବି ଅଛେ। ଦେଖୁନ୍, ଇଟା ଗୁଟେ ବଢିଆ ଲାଗଲା, ସପ୍ଟା ଡିଜାଇନରେ ଅଛେ। ଆର୍ କାଣା ବାହାରିବା ଆମେ ଦେଖମା। ଦେଖୁନ୍, ଇଟା ଗୁଟେ ଦେଖୁନ୍, ଇଟା ବି ବଢିଆ, ଇଟା 2300। ହଁ। ଇଟା 2300। ମାନେ ଗୁଟେ ଆମକୁ ଖୁଲିକି ଦେଖାବେ, 2200 ଟଙ୍କାରେ ଦେଖାବେ ତ। 2200 ଟଙ୍କାରେ ଦେଖୁନ୍, କେନ୍ଟା 2200 ଟଙ୍କିଆ ଆଇଛି। କେନ୍ଟା? 2000 ଗୁଟେ। ଇଟା 2000। ଆଚ୍ଛା, ଇଟା 2000 ଗୁଟେ ଦେଖଉଛନ୍, ତାର ବାଦେ 2200 ଦେଖମା, ତାର ବାଦେ 2300 ଟଙ୍କାର କଲେକ୍ସନ ଦେଖମା। ଦେଖୁନ୍, ଇଟା ମାତ୍ର 2000 ପଡବା, ଇଟା 12 ହାତ ଆଏବା? ହଁ, ପୁରା। 12 ହାତ ଆଏବା। ମୁହଁ ସାଇଡ୍ ଦେଖେଇଦେବେ, ଦେଖୁନ୍। ଇଟା ଆପଣମାନକୁ 12 ହାତ ଆଏବା, ଆଉ ବ୍ଲାଉଜ ପିସ୍ ନାଇଁ ଆସେ, 2000 ପଡବା। ସାଇଡ୍, ତାର ବାଦେ ଆମେ ଦେଖମା 2200, 2200 ମାନେ ଇଟା ଦେଖାବେ, ଇଟା ଦେଖୁନ୍, 2200 ଟଙ୍କିଆ। ଦେଖୁନ୍, ଆପଣମାନକୁ ସବୁ କିଛି ପୁରାପୁରି ଓପନଲି କୁହା ହଉଛେ, ଦାମ ମାନେ ଦେଖା ହଉଛେ, ଡିଜାଇନ ମାନେ ଦେଖା ହଉଛେ, ଲମ୍ବା ଚଉଡ଼ା ଆସୁଛେ କି ନାଇଁ ସେଟା ବି ଦେଖା ହଉଛେ। ବଡି ସାଇଡ୍ ଦେଖିଲେ, ମୁହଁ ସାଇଡ୍ ଦେଖୁନ୍, ମାତ୍ର 2200, 2200, 2200। ନେକ୍ସଟ ଦେଖମା 2300 ଟଙ୍କାର କଲେକ୍ସନ। ଆପଣମାନକୁ ସବୁ କିଛି ହାଇଲାଇଟ କରା ହଉଛେ। ଦେଖୁନ୍, କିଛି ବି ଲୁକା ଛୁପା ଠକା ବଢା ନାଇଁ ନ। ଦେଖୁନ୍, ଧଡ଼ି କାମ ଦେଖୁନ୍, ବଡି କାମ ଦେଖୁନ୍, ଆର୍ ମୁହଁ କାମ ଦେଖାବେ ନାନୀ? ସବୁ କିଛି ଫଟାଫଟ ଆମେ ଦେଖମା ରକେଟ ସ୍ପିଡରେ। ମଠା କଲରରେ ଇତାର ଧଡ଼ି ଆର୍ ମୁହଁ କାମ ଆସବା। ଇଟା ଆସବା ଆପଣମାନକୁ 2300। 2300। ଦେଖୁନ୍, ଆହୁରି ଯୁଡ଼ା ଯୁଡ଼ା କଲେକ୍ସନ ଦେଖୁନ୍, ଇଟା 2400ରେ ଆସବା। ଦେଖୁନ୍, ପ୍ୟାଟର୍ନ ମାନେ ସବୁ ଦେଖୁନ୍ ଅଲଗା ଅଲଗା ଅଛେ। ଇଟା ବି 2400ରେ ଆଏବା, ଇଟା ବି 2400ରେ ଆଏବା। କରବେ, ଟିକ୍ ଚିହ୍ନା ଦେଇକିନା ଆମକେ ହ୍ୱାଟ୍ସଆପରେ ଛାଡ଼ିଦେବେ, ଆମେ ଫୁଲ୍ ଫଟୋ ଦେମୁ। ଠିକ୍, ଦେଖୁନ୍, ଇଟା 2400, ଆପଣମାନକୁ ଯେତେ ଯୁଡ଼ା ଦରକାର ମିଲବା। ଇଟା ଆସବା 2500ରେ ଆସବା, 3000 ଉପରେ ଆପଣମାନକୁ ବ୍ଲାଉଜ ପିସ୍ ମିଲବା। ଦେଖୁନ୍, ଇଟା 2500ରେ ଅଛେ, ଦେଖୁନ୍, ଇଟା ଅଛେ 2500ରେ ଅଛେ। ଭେରାଇଟି ଦେଖୁନ୍, ମାନେ ଲୋ ବଜେଟରେ 2500, 2500, 2500। ଆର୍ ଗୁଟେ ଦେଖୁନ୍, ଇଟା 2500। ଏତ୍କି ଶାଢୀ ଖୁଲିକି ଦେଖାବାଟା ଇମ୍ପସିବଲ ହେ। ଟିକ୍ ଚିହ୍ନା ଦେବେ, ଆମେ ହେଟା ଫୁଲ୍ ଫଟୋ ଦେମୁ। 2500। ଆର୍ ଦେଖୁନ୍, ଇଟା 2500। ବହୁତ ବଢିଆ ବଢିଆ ପ୍ୟାଟର୍ନ ଇଥର ନାନୀ ଘରେ ଆନିଛନ୍, ଲେଟେଷ୍ଟ କଲେକ୍ସନ, 2500। ଦେଖୁନ୍, ବାପ ରେ ବାପ, ଦେଖୁନ୍, ଟରକ ଟରକ ଶାଢୀ, ବୁଝା ବୁଝା ଶାଢୀ, 2500, 2500। କେନ୍ଟା ନେବେ, କେନ୍ଟା ନେବେ? ମାନେ 2500 ଟଙ୍କାର ଗୁଟେ ଖୁଲିକି ଆମକୁ ଦେଖାବେ। ସବୁ ତ 2500 ଦେଖିଛନ୍, 2500ର ଗୁଟେ ଦେଖାବେ। ଦେଖୁନ୍, ଆପଣମାନଙ୍କୁ କାମ ସବୁ କିଛି ଦେଖା ହେବା, କିଛି ବି ଲୁକା ଛୁପା ନାଇଁ, ଆପଣମାନେ ସବୁ କିଛି ଆର୍ ପୁରା ଭଲ ଭାବେ ଦେଖବେ ଆର୍ ଘିନବେ। ଦେଖୁନ୍, 2500 ରେଞ୍ଜରେ ଶାଢୀ ଦେଖୁନ୍, ହାଫ ହାଫ ହିସାବେ ଆପଣଙ୍କୁ ପୁରାପୁରି ଏନ୍ତେ ହି ୱାର୍କ ମିଲିଯିବା। ତାର ବାଦେ ଦେଖୁନ୍ ତାର ମୁହଁ ସାଇଡ୍। ନାନୀ, ଇ 2400 ଟଙ୍କା ଟିକେ ଦେଖାବେ। 2400 ଟଙ୍କା ଗୁଟେ ଦେଖାବେ। 2400 ଆର୍ 2500 ଦୁଇଟା ଭେରାଇଟି ଅଛେ। ଦେଖୁନ୍, ଇ ଶାଢ଼ୀ କେନ୍ତା କାମ ହେଇଛେ। ଇଟା ବି ହାଫ୍ ହାଫ୍ ହିସାବେ ଆପଣଙ୍କୁ ମିଲବା। ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍, କାମ ମାନେ ଦେଖୁନ୍, ହାଫ୍ ହାଫ୍ ହିସାବେ ଅଛେ। ଡାର୍କ ମଠା କଲରରେ ମୁହଁ କାମ ମିଲବା, ଆଉ ଧଡ଼ି କାମ ମିଲବା। ଦେଖୁନ୍ କେନ୍ତା ଲୁକ୍ ଆସୁଛେ ଫୁଲ୍ ବଡିର। ମାତ୍ର 2400 ରେଞ୍ଜ ରଖିଛନ୍। ଆର୍ ଦେଖୁନ୍ ଇତାର ମୁହଁ ସାଇଡ୍, ମାତ୍ର 2400। ଆପଣମାନେ ବେପାର କରବାକେ ଚାହୁଁଛନ୍ ତ ନାନୀଙ୍କର ସାଙ୍ଗେ ପର୍ସନାଲ କଣ୍ଟାକ୍ଟ କରବେ। ତ ଇହାଦେ ଆମେ ଇ ଥାପିରୁ କଲେକ୍ସନ ଦେଖମା। ଦେଖୁନ୍। 2600 ନୁ ନେଇକିନା 2900। 2600 ରୁ 2900। ତ ନାନୀ, ଫଟାଫଟ କେନ୍ କଲେକ୍ସନ ଦେଖାବେ ଯେ ଆମକୁ ଦେଖାବେ। ଦେଖୁନ୍, ଇଟା ଲାଇଟ୍ କଲରରେ ଦେଖଉଛନ୍। 2700 ପଡ଼ବା। ଇଟା ଦେଖୁନ୍, 2700 ରେଞ୍ଜ ଆସବା। ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍। ଆଉ ଇଟା ନାନୀ ଦେବେ ମତେ ଇ ସାଇଡ୍‌ଟା। ଦେଖୁନ୍, ଇଟା ଅଛେ 2700, ଆର୍ ଇଟା ଅଛେ 2700। ଆପଣଙ୍କୁ ଯୁଡ଼ା ଯୁଡ଼ା ହିସାବେ ଦେଖା ହଉଛେ, ଠିକ୍ ଅଛେ। ଆର୍ ଇଟା ଗୁଟେ ଦେଖୁନ୍, ଇଟା ଅଛେ 2700। ପ୍ୟାଟର୍ନ ମାନେ ସବୁ କିଛି ଆପଣମାନେ ଦେଖୁନ୍। 2700, 2800, 2900। ଆଚ୍ଛା, ଇଟା ସବୁ 2700, 2800, 2900 ଏନ୍ତେ ହିଁ ଆଏବା। ନା, ଇଟା କାଣା ବୋଇଲେ ଇଟା? ଇଟା ବିହାଘର ଲାଗି ବମକେଇ। ବମକେଇ ଡିଜାଇନ ନାଇଁ, ମହା ଜୋରସୋର ଚାଲୁଛେ ବମକେଇ ଡିଜାଇନ, ମାନେ ଇଏ ହଳଦୀ କଲରରେ ଦେଖୁନ୍ ବମକେଇ ଡିଜାଇନରେ। ଇଟା ରଖିଛନ୍ ରେଞ୍ଜ କେତେ? 2800। 2800 ଆସିଯିବା। ଆର୍ ଦେଖୁନ୍, ଇ ଥାପିରେ ପୁରା ସଜେ ସଜେ ରଖିଛନ୍। ଦେଖୁନ୍, ଯେତେ ଯୁଡ଼ି କହେବେ ଆପଣଙ୍କୁ ମିଲବା। ଇଟା ଦେଖୁନ୍, ଇଟା ବି ବମକେଇ ଡିଜାଇନ ଗୁଟେ ଅଲଗା ପ୍ୟାଟର୍ନ ଅଛେ। ଇଟା କେତେ ଆସବା ଇଟା? 3000। ଇଟା 3000 ଆସବା। ଆର୍ ଇ ସପ୍ଟା ବାଲା, ଇଟା ତ 3800। ଇଟା ପାଟ ଧଡ଼ି ହେ ନା? ହଁ। ପାଟ ଧଡ଼ି ହେ। ଇଟା କେତେ ବୋଇଲେ? ଇଟା ତ ସବୁବେଲେ ଖୁଲସୁଁ। ନାନୀ, ଇଟା କେତେ ବୋଇଲେ? 3800। 3800। ଏ ଦେଖୁନ୍, ତିନଟା କଲର ଅଛେ, 3800। ଚାରଟା କଲର ଅଛେ, 3800। ଆଉ କାଣା ବାହାରି ଯିବା? ଇଟା ସେ ଘର ଡିଜାଇନ। ଇଟା ଘର ଡିଜାଇନ ବାଲା, ମହା ଚଲୁଛେ ଇ ଡିଜାଇନ। କେତେ ତକ ଆସିଯିବା ଇଟା? 3500। 3500। ଇଟା ବି ଅଛେ 3500। ଦେଖୁନ୍, ସବୁ ଯୁଡ଼ା ଯୁଡ଼ା ହିସାବେ ଆପଣମାନଙ୍କୁ ମିଲବା। ଆର୍ ଇଟା ଦେଖୁନ୍, ଆରେ ବାହ, ପ୍ୟାଟର୍ନ ମାନେ ଦେଖୁନ୍, 3600, ଇଟା ବି ଅଛେ 3600। ଦେଖୁନ୍, ବହୁତ ବଢ଼ିଆ, ସବୁଥି ବ୍ଲାଉଜ ପିସ୍ ଆଏବା ନା? ଦେଖୁନ୍, ଇଟା ବି ଅଛେ 3600, ଯୁଡ଼ା ଯୁଡ଼ା। ଦେଖୁନ୍, ସବୁଥି ବ୍ଲାଉଜ ପିସ୍ ଆଏବା, ସବୁ ବିହାଘରିଆ କଲେକ୍ସନ ହେ। ଆରେ ବାହ, ଦେଖୁନ୍, 3500, ବିହାଘରିଆ ଲାଗି ଦେଖୁନ୍, ବ୍ଲାଉଜ ପିସ୍ ବାଲା। ଆରେ ଇଟା ବ୍ଲାଉଜ ପିସ୍ ବାଲା ନାଇଁ? 3000 ଉପରେ ବ୍ଲାଉଜ ପିସ୍ ଆଏବା। ଇଟା 3500ରେ ଆସବା, ଇଟା ବ୍ଲାଉଜ ପିସ୍ ବାଲା। ଇଟା ଲାଇଟ୍ କଲରରେ ଦେଖୁନ୍, ଇଟା ଆସବା 3500, ବ୍ଲାଉଜ ପିସ୍ ବାଲା ନାଇଁ? ଦେଖୁନ୍, କଲେକ୍ସନ ଭେରାଇଟି ମାନେ ଦେଖୁନ୍। ଆରେ ବାହ, ଇଟା ଅଛେ 3500। ଦେଖୁନ୍, ପ୍ୟାଟର୍ନ କେନ୍ତା ଅଛେ, ଇଟା ବ୍ଲାଉଜ ପିସ୍ ବାଲା ହେ। ଆର୍ ଇଟା ପ୍ଲେନ୍ ଧଡ଼ି ବାଲା। ପ୍ଲେନ୍ ଧଡ଼ି ବାଲା ନାଇଁ? 3800, ବ୍ଲାଉଜ ପିସ୍ ବାଲା ହେ। ହଁ। ଠିକ୍, ବ୍ଲାଉଜ ପିସ୍ ବାଲା ହେ। ଇତାର କାମ ଆପଣମାନେ ଯଦି ଦେଖବାକେ ଚାହୁଁଛନ୍ ତ ନାନୀକୁ ମେସେଜ କରବେ। ଇଟା କେତେ ଅଛେ? ବ୍ଲାଉଜ ପିସ୍ ନା ଆସେ। ନାଇଁ ଆସେ, 4500। ଦେଖୁନ୍, ଇଟା 4500 ବାଲା କଲେକ୍ସନ ହେ। ଇଟା ଖୁଲିକିନା ଗୁଟେ। ଗୁଟେ ଖୁଲିକି ଦେଖେଇଦେବେ ତ, ବଢ଼ିଆ ଲାଗୁଛେ। ନାନୀ, ଟିକେ ପଛକେ ଯିବେ ତ। ଦେଖିଦେମା ଇତାର କାମ। ମାତ୍ର 4500 ରେଞ୍ଜ ରଖିଛନ୍। ଦେଖୁନ୍, ହାତ ବୁନେଇ ଆଉ ପିଓର କଟନ ଆଉ ଲେଟେଷ୍ଟ କଲେକ୍ସନ। ଦେଖୁନ୍, ଆପଣମାନେ ସବୁ ଜାଗାରେ ବ୍ୟବହାର କରି ପାରବେ, ବଜାର ହାଟ ବୁଲି ପାରବେ, ଗାଁ ପଡ଼ା ବୁଲି ପାରବେ। ଦେଖୁନ୍, କେନ୍ତା ଲାଗୁଛେ, ମାତ୍ର 4500। ଏଥି ବ୍ଲାଉଜ ପିସ୍ ନାଇଁ ଆସେ? ନାଇଁ ଆସେ, ସପ୍ଟା ଲାଗେ। ଇହାଦେ ଆମେ ଇ ଥାପିରୁ କଲେକ୍ସନ ଦେଖମା। ଦେଖୁନ୍, ଇଟା ଗୁଟେ ଲାଇଟ୍ କଲର ଦେଖି, ଇଟା ପ୍ଲେନ୍ ଧଡ଼ି ବାଲା ନା? ଇଟା 3500 ହେ, ବ୍ଲାଉଜ ପିସ୍ ଆଏବା? ସବୁନୁ ବ୍ଲାଉଜ। ବ୍ଲାଉଜ ପିସ୍ ଆଏବା। ଇଟା ଦେଖୁନ୍, ଦୁଇଟା କଲର ଅଛେ, ଇଟା 3500 ପଡ଼ବା ବ୍ଲାଉଜ ପିସ୍ ସାଙ୍ଗେ। ସବୁ ବିହାଘରିଆ କଲେକ୍ସନ ହେ। ଇଟା ଦେଖୁନ୍, ଇଟା ବି 3500, ଦୁଇଟା କଲର ଅଛେ, ବ୍ଲାଉଜ ପିସ୍ ଇଥି ବି ଆସିଯିବା। ସବୁ କଲେକ୍ସନ ଆଜି ଆପଣଙ୍କୁ ଦେଖାବା। ହଁ, ହଁ, ବିଲେଇ, ଇଟା ତ ୱାର୍ଲଡରେ ଫେମସ ହେଇଗଲାନ। 3200 ଟଙ୍କା ରଖିଛନ୍। 3500 ବିକୁଥିଲେ। 3500 ବିକୁଥିଲେ। ଦେଖୁନ୍, ମାନେ 300 ଟଙ୍କା ଲେସ୍ ହେଇଯାଇଛେ। ଦୁଇଟା କଲର ଆଭେଲେବଲ ଅଛେ ବିଲେଇ ଡିଜାଇନର। ଦେଖୁନ୍, ଇଟା ଥାନ ଡିଜାଇନରେ ଅଛେ, ଇଥି ବି ବ୍ଲାଉଜ ପିସ୍ ମିଲବା ଆପଣଙ୍କୁ। ଇଟା 3200 ରେଞ୍ଜ ରଖିଛନ୍। ଆର୍ ଇଟା ଦେଖୁନ୍ ପ୍ୟାଟର୍ନଟେ, ଇଟା ବି 3200 ଅଛେ, ଇଥି ବି ବ୍ଲାଉଜ ପିସ୍ ଆଏବା। ନାନୀ, ଇ ଭିତରେ କେତେରୁ କେତେ ଭିତରେ ଆସବା? ଇଟା ସବୁ ଅଲଗା ଅଲଗା ରେଟ୍। ଆଚ୍ଛା, ଅଲଗା ଅଲଗା ଅଛେ। 4500, 4000, କେନ୍ଟା 5000, କେନ୍ଟା 5300। ଆଚ୍ଛା, ସବୁ ଅଲଗା ଅଲଗା ଅଛେ, ମିକ୍ସ ଅଛେ ନାଇଁ? ହଁ, ସବୁଟା ଦେଖେଇଦେମା। ଠିକ୍। ଯେନ୍ଟା କହେବେ ହେଟା ଫୁଲ୍ ଫଟୋ। ଫୁଲ୍ ଫଟୋ ମିଲିଯିବା। ଇଟା ଆସିଯିବା 3500। ସରି, 5300। ଦେଖୁନ୍, କଲେକ୍ସନ ପ୍ୟାଟର୍ନ ମାନେ ଦେଖୁନ୍, ଇଟା ଆସବା 5000। ଖାଲି ଆପଣମାନେ ପ୍ୟାଟର୍ନ ମାନେ ଦେଖୁନ୍, ଇଟା ଆସବା 5000। ଦେଖୁନ୍, ଖାଲି ଫଟୋ ମାଗବେ ନାନୀ ଘରକୁ। ଦେଖୁନ୍, ଇଟା ବି ଆସବା 5000। ବହୁତ ବଢ଼ିଆ ଲାଗୁଛେ, କଲର ଭେରାଇଟି ମାନେ ଦେଖୁନ୍। ଇ ଦୁଇଟା 5500। ପ୍ୟାଟର୍ନ ମାନେ ଦେଖୁନ୍, ଆପଣଙ୍କୁ ଫୁଲ୍ ସ୍ପିଡ୍ ଦେଖାଉଛେ। ଇଟା ଆସବା 5000। ଦେଖୁନ୍, ପ୍ୟାଟର୍ନ ମାନେ ଦେଖୁନ୍। 4500। 4500। ପ୍ୟାଟର୍ନ ମାନେ ଦେଖୁନ୍, ଏକ ନମ୍ବର, ଯୁଡ଼ି ଯୁଡ଼ି, ଯୁଡ଼ି ଯୁଡ଼ି। ଇଟା ଆସବା 5000। ବହୁତ ବଢ଼ିଆ ଲାଗଲା। ଇଟା ଦେଖୁନ୍, ମିଲନ ଡିଜାଇନରେ କେନ୍ଟା? ଇଟା ସେଟା ଖୁଲିକି ଦେଖାମା, ଇଟା ଦେଖିଦଉନ୍ ପହଲା। ଇଟା ଅଛେ, ଇଟା ବି ମିଲନ ଡିଜାଇନରେ ଅଛେ। ଆର୍ ଗୁଟେ ମିଲନ ଡିଜାଇନରେ ଦେଖୁନ୍, ଆପଣମାନଙ୍କୁ ବହୁତ ସୁନ୍ଦର ପ୍ୟାଟର୍ନ ମିଲବା, ପୁରାପୁରି ଲେଟେଷ୍ଟ କଲେକ୍ସନ ହେ। ପହଲା ଇତାର ବଡି କାମ ଦେଖୁନ୍, ତାର ସାଙ୍ଗେ ଧଡ଼ି କାମ ଦେଖୁନ୍। ଦେଖିନେଲେ ଇଟା ବି 5000 ଆସିଯିବା ନାଇଁ? 5000। ଠିକ୍। ଦେଖୁନ୍, ଇଟା ବି 5000 ଆସବା। ଦେଖୁନ୍, ଡିଜାଇନ ମାନେ ଦେଖୁନ୍, ପ୍ୟାଟର୍ନ ମାନେ ଦେଖୁନ୍। ଆର୍ ଇଟା ଗୁଟେ ଦେଖୁନ୍, ବଢ଼ିଆ ପ୍ୟାଟର୍ନଟେ ହେଇଛେ, ଇଟା ବି 4600, ମାଛ ଡିଜାଇନ। ଇଥି ବ୍ଲାଉଜ ପିସ୍ ନାଇଁ ଆସେ, ମାଛ ଡିଜାଇନ ବାଲା ହେ। ଇଥି ବ୍ଲାଉଜ ପିସ୍ ଆଏବା? ଇଥି ନାଇଁ ଆସେ, ବ୍ଲାଉଜ ପିସ୍ ଇଥି ନାଇଁ ଆସେ। 4800। ପ୍ୟାଟର୍ନ ଦେଖୁନ୍, ଯୁଡ଼ା ହିସାବେ ଅଛେ, ଆପଣମାନେ ପାଇଯିବେ ଦରକାର ତ। ଆର୍ ଇଟା ଦେଖୁନ୍, 4500। ଦେଖୁନ୍, ଇଟା ବ୍ଲାଉଜ ପିସ୍ ଆଏବା ନାଇଁ? ଦେଖୁନ୍, ତିନଟା କଲର ଅଛେ। ଆର୍ ଇଟା ଦେଖୁନ୍, ଇଟା ଅଛେ 4500, ଗୁଟେ କଲର ନ ଅଛେ ମାତ୍ର 4500। ଆଉ ଇଟା ଗୁଟେ ଦେଖୁନ୍, ଇଟା ବି 4500, ଦୁଇଟା କଲର ଅଛେ ନାଇଁ? ଦେଖୁନ୍, ଦୁଇଟା କଲର ଅଛେ, 4500। ଇଟା ଲାଇଟ୍ କଲର ଉପରେ ଅଛେ। ଇଟା ଲାଇଟ୍ କଲର ଉପରେ ଅଛେ, ଇଥି ବ୍ଲାଉଜ ପିସ୍ ଆଏବା? ହଁ। 4500। ଦେଖୁନ୍, ଆପଣଙ୍କୁ ଯେନ୍ଟା ଭଲ୍ ଲାଗବା, ନାନୀକୁ ମେସେଜ କରବେ। ଇଟା ଦେଖୁନ୍, ଇଟା ଦୁଇଟା କଲର ଅଛେ। ହଁ। ନାଇଁ, ନାଇଁ, ଅଲଗା ଅଲଗା ଅଛେ। ଇଟା ଅଲଗା ପ୍ୟାଟର୍ନ ହେ, ଇଟା ଅଲଗା ପ୍ୟାଟର୍ନ ହେ, ଆର୍ ଇଟା ଅଲଗା ପ୍ୟାଟର୍ନ ହେ। ହେଇ ଗୁଟେ ଦାମ 4500। ଦେଖୁନ୍, ପୁରା ଭଲ୍ ଭାବେ 4500। ଠିକ୍, ଆମେ ନେକ୍ସଟ କଲେକ୍ସନ ଦେଖମା। ଇଟା ଦେଖୁନ୍, ଇଟା ଗୁଟେ ଡିଜାଇନ ହେ, ଯୁଡ଼ା ହିସାବେ ମିଲବା। କେତେ ଆସବା? 4000। 4000। ଠିକ୍ ହେ। ମାନେ ଫଟାଫଟ ସାଇଡ୍ କରୁନ୍। ଆଜ୍ ଗୁଟେ ଭିଡିଓରେ ଆମେ ଯାହା ଅଛେ ସବୁ କିଛି ଦେଖମା। ବଡ଼ ଶାଢ଼ୀ ଲାଷ୍ଟ ପଟିଆ ଦେଖମା। 4100। 4100। ଠିକ୍। ଆର୍ ଇଟା ଯେନ୍ ଧରିଛନ୍? 4200। 4200। ଠିକ୍ ଅଛେ। ତ ଇହାଦେ ଆମେ ନାନୀଙ୍କର ଟେଜୁରୀ ଭିତରୁ କଲେକ୍ସନ ମାନେ ଦେଖମା। ବହରାବେ ନାନୀ କେନ୍ଟା ଦେଖାବେ ଯେ? ରାମା ଗ୍ରୀନ ର ଦେଖାବେ ତ, ବନେ ଚଲୁଛେ। ଇଟା ସେ ରାମା ଗ୍ରୀନ କେ? ହଁ। ଆଚ୍ଛା, ଆଚ୍ଛା, ଦେଖୁନ୍, ରାମା ଗ୍ରୀନ ତ ଏଛିନି ବନେ ଚଲୁଛେ। କାଁ ମାନେ ଆପଣମାନେ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ଆନିକରି ଆନିଛନ୍, ଖାଲି ଲୁକେଇକି ରଖିଛନ୍, ଦେଖାବାର ନାଇଁ ଆମକୁ। ଦେଖୁନ୍, ଆରେ ବାହ, କଡ଼ା କଲେକ୍ସନ ଟେ ହେଇଛେ, ରାମା ଗ୍ରୀନ। କାମ ଆପଣମାନେ ଦେଖୁନ୍, ବଡି ସାଇଡ୍ ଆପଣମାନେ ଦେଖିନେଲେ, ଆମେ ଦେଖମା ଇତାର ବଡି ସାଇଡ୍। ଦେଖୁନ୍, ଡବଲ କଲର ଅଛେ, ସାଇନିଂ ହଉଛେ। କେତେ ଆସିଯିବା ଇଟା? 6800। 6800। ଦେଖୁନ୍, ମେହେନ୍ଦି କଲର ସାଙ୍ଗେ ଇଟା ବ୍ଲାକ୍ ଅଛେ କି ନା ନାଇଁ, ଡାର୍କ କଫି ଅଛେ? ବ୍ଲାକ୍, ବ୍ଲାକ୍ ହେ ନାଇଁ? ଇତାର କାମ ବି ଦେଖିଦେମା। ଦେଖୁନ୍, ଗୁଟେ ନୂଆ ଡିଜାଇନ ଟେ, ବାନ୍ଧର କାମ ଆପଣମାନଙ୍କୁ ସବୁ କିଛି ଦେଖାମି। ଧଡ଼ିର ବାନ୍ଧର କାମ ଦେଖୁନ୍ କେନ୍ତା ହେଇଛି। ଦେଖଲେ ଆର୍ ବଡି କାମ ଦେଖୁନ୍। ଦେଖିନେଲେ ଆମେ ଦେଖମା ଇତାର ମୁହଁ ସାଇଡଟା, ଦାମ ବି ଆପଣମାନେ ଜାନି ପାରବେ। ଇଟା କେତେ ଲଗେଇଦେବେ? 7500। 7500। ଦେଖୁନ୍, ସ୍କାଏ କଲର ସାଙ୍ଗେ ରେଡ୍ କଲରରେ ଗୁଟେ ଶାଢ଼ୀ ଦେଖୁଛନ୍। ଇତାର ଧଡ଼ି ବାନ୍ଧ କାମ ଦେଖୁନ୍, ଆପଣଙ୍କୁ ଟିକେ ଡିଟେଲରେ ଦେଖାମି। ଆର୍ ଇ ଶାଢ଼ୀ ଆପଣଙ୍କୁ ବୈତ ଡିଜାଇନ ମିଲବା, ଆର୍ ସାଇନିଂ କଲରରେ ମିଲବା। ଦେଖୁନ୍, ପାଟ କଲର ସମ୍ବଲପୁରୀ ଶାଢ଼ୀ ଦେଖୁନ୍, କଟନ ଶାଢ଼ୀ ହେ, ପାଟ ଶାଢ଼ୀ ନୁହେଁ ସେ। ଦେଖୁନ୍, ଫୁଲ ବଡିର କାମ। ସାଇନିଂ ଆଏବା। ପାଟ ଲେଖେ ସାଇନିଂ ହଉଛେ, ଦେଖି ପାରୁଛନ୍। ଆର୍ ନାନୀ ମୁହଁଟା ଦେଖିଦେବେ, ତାର ଆଞ୍ଚଲଟା। ସବୁ ଶାଢ଼ୀ ଆପଣଙ୍କୁ ବ୍ଲାଉଜ ପିସ୍ ମିଲିଯିବା ସବୁ ଶାଢ଼ୀ ଥି, ଆଉ ପୁରାପୁରି 12 ହାତ ଆସିଯିବା। କେତେ ଲଗେଇବେ ଆମକୁ? 6000। 6000। ନାନୀ, ଇଟା ସେ ବାପ୍ତା ପାଟ ହେ କେଁ? ନାଇଁ, ନାଇଁ। କଟନ ହେ ପୁରା? ପାଟ ନାଇଁ, କଟନ ପାଟ। ପୁରା କଟନ ହେ ନାଇଁ? କଟନ ଆଉ ପାଟ। ଦେଖୁନ୍। ଇଟା ଇଜି ୱାଶ। ଆଚ୍ଛା, ଇଜି ୱାଶ ହେବା ନାଇଁ? ଆଚ୍ଛା, ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ହଁ, ମାନେ ଇଟା ମାନେ ପୁରା ଛୁପେଇ ଛୁପେଇ ଧୁଇଲେ ହେବା ନାଇଁ? ଠିକ୍, ବଡି କାମ ତ ଆମେ ଦେଖିନେଲା। ନା, ମୁହଁଟା କେନ୍ତା ଦେଖିଦେବେ? ହଁ। ମୁହଁଟା ଦେଖିଦେବେ। ଇଟା କଟନ ପାଟ ହେ ନା? ହଁ। ଦେଖୁନ୍। କଷ୍ଟମର ମାନେ ଡିମାଣ୍ଡ କରିଥିଲେ କଟନ ପାଟ ଆନ। ବିହା କରିବା ଲାଗି ନାଇଁ? ହଁ। କେତେ ଲଗେଇଦେବେ ଆମକୁ ଇଟା? 6900। 6900, ଟିକେ କ୍ୱାଲିଟି ବାଲା କଲେକ୍ସନ ହେ। ସବୁ ଡବଲ ଧଡ଼ି। ଦେଖୁନ୍, ଇଟା ସବୁ ଡବଲ ଧଡ଼ି କଲେକ୍ସନ ମାନେ ଦେଖୁଛନ୍। 5800। 5800। 6300 ଥିଲା, ଏଛେନ୍ 5800। 5800 ହେଇଗଲାନ ଡବଲ ଧଡ଼ି। ଡବଲ ଧଡ଼ି ତ ମାର୍କେଟରେ ମିଲବାର ନାଇଁ, ସେଟା ଫେର୍ ଏତ୍କି ଶସ୍ତାରେ ନାନୀ ଘରେ କ୍ଲିୟର କରି ବତେଇଛନ୍, 5800। ଭେରାଇଟି ମାନେ ଦେଖୁନ୍, ଆପଣଙ୍କୁ ଯେନ୍ଟା ଭଲ୍ ଲାଗବା ନାନୀକୁ ମେସେଜ କରବେ। ଗୁଟେ ଶାଢ଼ୀ ଆମେ ଖୁଲିକିରି ଦେଖିଦେମା, 5800 ଟଙ୍କାର ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଆପଣମାନକୁ ଫୁଲ ବଜେଟରେ ଆଏବା କଲେକ୍ସନ ମାନେ। ଆପଣମାନେ ଦେଖୁନ୍, ଆପଣମାନକୁ ଫୁଲ ବଜେଟରେ ଆଏବା, ପୁରାପୁରି ଚିପେଷ୍ଟ ସମ୍ବଲପୁରୀ ପାଟ ବଲବେ। ଦେଖୁନ୍, କଟନ ଶାଢ଼ୀ ଆଏ, ପାଟ ଶାଢ଼ୀ ନୁହେଁ ସେ, ଡବଲ ଧଡ଼ି 5800ରେ ଆସୁଛେ। 6-3 ବିକୁଥିଲୁ। 6-3ରେ ବିକୁଥିଲେ, 5800 ହେଇଯାଇଛେ। ଇହାଦେ ନାନୀ ଆମେ କେତେ ରେଞ୍ଜ ଦେଖାମା? 6300। 6300। ଦେଖୁନ୍, ସେ ଲାଇଟ୍ କଲରର 6300 ଅଛେ, ଇଟା ଗୁଟେ 6300 ଅଛେ। ଗୁଟେ କଲେକ୍ସନ ଦେଖମା ଖୁଲିକରି। ନାନୀ, 6300 ଯେନ୍ଟା ହେବା ଟିକେ ଆମକୁ ଫଟାଫଟ ବଢ଼େଇ ଦେବେ। ଏତ୍କି ତ? ହଁ। ଚଲୋ, ଠିକ୍ ହେ। ତ ଆମେ ଇଟା ଗୁଟେ ଅଛେ ଭିତରେ, ସବୁଟା ଖୁଲି ନାଇଁ ହୁଏ ତ। ଗୁଟେ ଗୁଟେ ଦେଖା ହଉଛେ ଆପଣମାନଙ୍କୁ ଲେଟେଷ୍ଟ କଲେକ୍ସନ ମାନେ। ଘରକେ ଆଇଲେ ସବୁଟା। ଇଟା ସେ ଯଜ୍ଞ କୁଣ୍ଡ ଡିଜାଇନ ହେଇଛେ, ଆଉ ଶଙ୍ଖ ଡିଜାଇନ ହେଇଛେ। ଆପଣମାନଙ୍କୁ ଇଟା 6000 କେତେ ବୋଇଲାନି? ବାଛି ନେଲି? 300। 6300। ଦେଖୁନ୍, ପୁରାପୁରି ଅରିଜିନାଲ ପାଟ ବଲବେ, କଟନ ଶାଢ଼ୀ ହେ, ଅରିଜିନାଲ ପାଟ ବଲବେ। ଦେଖୁନ୍, କାମ କେନ୍ତା ହେଇଛେ। 6300। ମୁହଁଟା ବି ଟିକେ ଭଲସେ ଦେଖାବେ। ଦେଖୁନ୍, 6300 ଟଙ୍କାର କଟନ ଶାଢ଼ୀ ଦେଖୁନ୍, ପାଟ ଶାଢ଼ୀ ଭୁଲି ଯିବେ। ଦେଖୁନ୍, ଆପଣମାନଙ୍କୁ ପୁରା ହେଭି ଶାଢ଼ୀ ଦେଖା ହେବା, ଆର୍ ଇତାର ଦାମ ହୋଲସେଲ ପ୍ରାଇସ୍ ବତା ହେବା। ଦେଖୁନ୍, ଇତାର କାମ ପୁରାପୁରି ହେଭି କଲେକ୍ସନ ହେ। ଆଉ ଇଟା ଫଟୋ ନେଇଛୁ ନା ଆମେ? ହଁ। ଇଟା ଫଟୋ ନେଇଛୁ। ଇ ଶାଢ଼ୀ କେତେ ପିସ୍ ଅଛେ? ମାନେ? ଗୁଟେ ପିସ୍। ଗୁଟେ ପିସ୍ ଅଛେ। ଠିକ୍ ହେ। ତ ଦେଖମା କାହାର ଭାଗେ ଅଛେ। ମାନେ ମୁହଁଟା ବି ଦନାନ କରି ଦେଖାବେ, ମୁହଁ ସାଇଡର କାମ। ଦେଖୁନ୍, ଆପଣମାନଙ୍କୁ ମସ୍ତ ସିନେରୀ କାମ ମିଲବା, ଦେଖିନେଲେ। ଇଟା ଲଗେଇଦେବେ? 8300। 8000। ମାର୍କେଟ ପ୍ରାଇସ୍ ହେବା 11,000। ନାନୀ, ଇଟା ହାତେ ଧରିଛନ୍, ଇଟା ପାଟ ଶାଢ଼ୀ ହେ କେଁ? ନୁହେଁ। ଇଟା ବି କଟନ ହେ? ହଁ। ଆରେ ବାପ। ପାଟ ଭଲିଆ ଦିଖବା। ପାଟ ଭଲିଆ ଦିଖୁଛେ। ଦେଖୁନ୍, ମୁଇଁ ତ ଠକେ ପଡ଼ି ଯାଇଥିଲି, ଆପଣମାନେ ଠକେ ନାଇଁ ପଡ଼ବେ, ଆପଣମାନଙ୍କୁ କ୍ଲିୟର କରୁଛୁ। ଦେଖୁନ୍, ଇଟା କଟନ ଶାଢ଼ୀ ହେ, ପାଟ ଶାଢ଼ୀ ନୁହେଁ ସେ। କାମ ଆପଣମାନଙ୍କୁ ପାଟ ଶାଢ଼ୀ ଲେଖେ ମିଲବା। ଦେଖୁନ୍, କଟନ ଶାଢ଼ୀ, ଖାଲି ଇଟା ଧଡ଼ି କାମଟା ପାଟରେ ଆପଣମାନଙ୍କୁ ମିଲବା, ପାଟ ଧଡ଼ିରେ, ଏ ପାଟ ସୂତାରେ ମିଲବା। ପାଟର ସାଇନିଂ ଆଇବା। ପାଟର ସାଇନିଂ, ପାଟର କାମ। ଦେଖୁନ୍, ମୁହଁ ସାଇଡଟା। ଇଟା ଆସିଯିବା ଫାଇନାଲ 9800। 9800। ଦେଖୁନ୍, ଇଟା ତ ଆର୍ ଜବରଦସ୍ତ କଡ଼ା କଲେକ୍ସନଟେ ହେଇଛେ। ଦେଖୁନ୍, କେନ୍ ହିସାବେ ସାଇନିଂ ହଉଛେ। ଆପଣମାନେ ତ ମାନେ ପୁରା ଖୁଲା ନୁହେଁ, ଆପଣମାନେ ଦେଖି ପାରୁଛନ୍। ଖୁଲଲା ପରେ ଦେଖୁନ୍ କେନ୍ତା କାମ ହେଇଛେ। ଦେଖି ପାରୁଛନ୍, ଚଉଡ଼ା ଚଉଡ଼ା ଧଡ଼ି, ସପ୍ଟା ଧଡ଼ି, ଆର୍ ଦେହେଁ ସାରା ଆପଣମାନଙ୍କୁ ସାଇନିଂ ୱାର୍କ ମିଲବା। ଦେଖୁନ୍, ବଡ଼ ବଡ଼ ଡିଜାଇନ। ପୁରାପୁରି ବଡ଼, ମାନେ ପାଟ ଶାଢ଼ୀର କାମ ହେଇଛେ। ଆର୍ ଇତାର ମୁହଁ ସାଇଡ ଦେଖିଦେମା। ଆର୍ ନାନୀ, ଇଟା ଜଲଦି ଜଲଦି ବତାବେ, କେତେ ଦାମ ରଖିଛନ୍ ତାର? 9300। 9300। ତ ଦେଖୁନ୍, ଏଟା ମାନେ ନାନୀ, ଇଟା ବିହାଘର ଲାଗି ଖାସ୍ ଆନିଛନ୍, ଯାହା ଜଣା ପଡୁଛେ। ହଁ। ଶାଢ଼ୀକେ ଦେଖଲେ ତ ମତେ ହେନ୍ତେ ହିଁ ଲାଗୁଛେ। ଓ ଭାଇ, ଦେଖୁନ୍, ଗୁଠେ ବି ଏଇଠି କଲା ନାଇଁ ତ? ନାଇଁ। ନାଇଁ, ନାଇଁ। ଆରେ ବାହ, ଦେଖୁନ୍ କେତେଟା କଲର ହେଲା ପରି ଶାଢ଼ୀ ହେଇଛେ, ପୁରାପୁରି ମଲ୍ଟି କଲରରେ। ଡିଜାଇନ ଆପଣଙ୍କୁ ସବୁ କିଛି ଦେଖା ହେବା, ଖାଲି ଆପଣମାନେ କଲର ମାନେ ଦେଖୁନ୍ ଆର୍ ଡିଜାଇନ ମାନେ ଦେଖୁନ୍, ଫୁଲ ବଡିର କାମ ଦେଖୁନ୍ କେନ୍ତା ହେଇଛେ। ତ ଇତାର ଆର୍ ମୁହଁ ସାଇଡର କାମ ଦେଖୁନ୍, ଦେଖିନେଲେ, ଇଟା ଆମକୁ ଲଗେଇଦେବେ। 7200। 7200। ଦେଖୁନ୍, ଆଜିର ଭିଡିଓରେ ଏଇଟା ଲାଷ୍ଟ କଲେକ୍ସନ ହେ। ଇ କଲେକ୍ସନ ଦେଖିଲା ପରେ ଆମେ ନାନୀକନୁ ବିଦା ନମୁ। ଆଉ କାଁ ବୋଲସନ୍ ଯେ ମୁହଁ କାମ ଆପଣମାନେ ଦେଖିନେଲେ, ଦେଖୁନ୍, ଇତାର ମୁହଁ କାମ। ଆର୍ ନାନୀ, ଇତାର ଦାମ ବତା ଦେ। 5500। 5500। ତ ନାନୀ, କିଛି ଅସୁବିଧା ଯଦି ଚାଲୁଛେ ତ କ୍ଲିୟର କରବେ। ନାଇଁ, କିଛି ଅସୁବିଧା ତ ନାଇଁ ନ, ଏନ୍ତା। ଆଉ ଯେ ବି ଆସବେ, ଆମକେ କଲ୍ କରବେ ଆଉ ଆସବେ। ଆଚ୍ଛା, ଆଚ୍ଛା, ଆଚ୍ଛା। ହଉ ତ ସାଙ୍ଗମାନେ, ଆଜିର ଛୋଟ ଭିଡିଓରେ ଏତ୍କି। ମୁଇଁ ଆଶା କରୁଛେ ଆପଣମାନଙ୍କୁ ଆଜିର ଭିଡିଓ ବହୁତ ଭଲ ଲାଗିଥିବା। ପ୍ଲିଜ ଗୁଟେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବେ, ଆର୍ ଗୁଟେ ପ୍ୟାରା ସା କମେଣ୍ଟ କରି ବତାବେ ଆଜିର ଭିଡିଓରେ ନାନୀଙ୍କର କଲେକ୍ସନ ଆପଣମାନଙ୍କୁ କେନ୍ତା ଲାଗଲା। ତ ମୁଇଁ ବାହାରସି, ନାନୀଙ୍କର ସାଙ୍ଗେ, ଆପଣଙ୍କ ସାଙ୍ଗେ ଆର୍ ଗୁଟେ ନୂଆ ଭିଡିଓରେ ବହୁତ ଜଲଦି ଭେଟ ହେବା। ନାନୀ, ହେନ୍ତା ନାଇଁ, ଗୁଟେ କଡ଼ା ଜୁହାରଟେ ହେବାର କଥା। ନମସ୍କାର। ଜୁହାର, ବାଏ ବାଏ।